ହ୍ୟାଲୋ, ହାଏ, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ରାକେଶ କୌଶଲ ଆର୍ ଗୁଟେ ମୋର୍ ଫ୍ରେଶ୍ ବ୍ଲଗ୍‌କେ ସ୍ୱାଗତ କରୁଛେଁ। I Hope କି ସମସ୍ତେ ଭଲ୍ ଥିବ, ମୁଇଁ ବି ବହୁତ ଭଲ୍ ଅଛେଁ। ଆଜି ବ୍ଲଗ୍ ବନାବାର କାରଣ ଏଟା ଯେ ମୁଇଁ ଡ୍ୟୁଟିରୁ 2 ବଜେ ଡ୍ୟୁଟି ଖତମ୍ କରି ଗୋଟେ ଆଉଛେଁ। ଆଉ ଆଜି ବ୍ଲଗ୍ ବନାବାର ମାନେ କି ଆମେ ଯେନ୍ତା କି ଇଣ୍ଡିଆରେ ଯେନ୍ ଆଡ଼ୁ ଇଆଡ଼ୁ ଟୁ ସିଆଡ଼େ ଉପରେ ତଲେ ଯେନ୍ ଆଡ଼େ ବି ଆମେ କ୍ରସ୍ କରିଦେସୁଁ ରାସ୍ତା, ଆମକେ କିଛି ଫାଇନ୍ କିଛି ନାଇଁ ପଡ଼େ। ଲେକିନ୍ ଦୁବାଇରେ ଏନ୍ତା ନାଇଁ କି ମନ୍ ଇଚ୍ଛା ଯେନ୍ ଆଡ଼େ ବି ଚାଲିଗଲ ଆର୍ ଯେନ୍ ଆଡ଼େ ବି ରାସ୍ତା କ୍ରସ୍ କରିଦେଲ, ହେନ୍ତା ହେଲେ ଫାଇନ୍ ହେବାର ବହୁତ ଚାନ୍ସ ଅଛେ। ହେଲା, ତ ଏ ବିଷୟକେ ଆଜି ଦେଖାବାର୍ ଲାଗି ମୁଇଁ ଭିଡ଼ିଓ ବନାବାର ମେନ୍ କାରଣ ହେଲା ହେଟା। ତ ଦେଖୁଥିବ, ରାତିର୍ 2 ବଜେ ଇଟା ମୁଇଁ ଡ୍ୟୁଟି ସାରିକି ରହୁଛେଁ। ଇନେ ରାତି 2 ବଜେ ବି 3 ବଜେ ବି ଡ୍ୟୁଟି ସାରିକି ରହୁଥିବ ବୋଲେ ତମକେ କିଏ ବି କିଛି ନାଇଁ କହେ କି କେନ୍ ବି କିଛି ନାଇଁ। ଆମର୍ ଇଣ୍ଡିଆର ଭଳିଆ ଚୋର୍ ଡକାୟତ ଇଆଡ଼େ ନାଇଁ ମିଲେ, ଇଟା ମନେ ରଖିଥିବ। ଦୁବାଇରେ ବହୁତ ସବୁଠୁ ବେଷ୍ଟ କଣ୍ଟ୍ରି ଦୁବାଇ ଆର୍ ସବୁଠୁ ସେଫ୍ଟି ପ୍ଲେସ୍। ଇଟା ଦେଖି ପାରୁଥିବ, ମୁଇଁ ଅଲରେଡ଼ି ପଲେଇ ଆଇଲିନ ରୋଡ୍‌କେ କ୍ରସ୍ କରବାର୍ ଲାଗି। ଇଟା ଦେଖୁଥିବ ଗ୍ରୀନ୍ ଲାଇଟ୍, ଇଟା ବଡ଼୍ ଗାଡ଼ି ମାନେ ଯିବାର୍ ଲାଗି ଇଟା। ଇଟା ଦେଖୁଥିବ ଜେବ୍ରା କ୍ରସିଂ, ଇ କ୍ରସିଂ ହେଲା, ଇ କ୍ରସିଂରେ ମଣିଷ ମାନେ କ୍ରସ୍ କରିପାରବେ। ତ ଦେଖୁଥିବ, ସିଆଡ଼େ ଗୁଟେ ଲାଇଟ୍‌ର ଗୁଟେ ଇଟା ଅଛେ, ଲୋଗୋ ଭଳିଆ ଅଛେ, ଦେଖି ପାରୁଥିବ ଲାଇଟ୍‌ର ଲୋଗୋ, ମଣିଷ ଗୋଟେ ଠିଆ ହେଲା ଭଳିଆ ଲାଇଟ୍‌ରେ ମାନେ ବନା ହେଇଛେ ସେଟା ହେଲା, ସିଗ୍ନାଲ ଯେନ୍ଟା ଯେ ଦେଖି ପାରୁଥିବ। ଏଛେନ୍ ବି କ୍ୟାମେରାରେ ମୁଇଁ ଦେଇଛେଁ ଇଟା, ଦେଖୁଥିବ ଇଟା ହେଲା। ତ ଇ ସିଗ୍ନାଲ ରେଡ୍ ପଡ଼ିଥିଲା ବେଲେ ତମେ କ୍ରସ୍ ନାଇଁ କରିପାର ଇଆଡ଼କେ, ଇଆଡ଼ୁ ସିଆଡ଼କେ ହେଲା। ଯଦି ବି କ୍ରସ୍ କଲା ବେଲେ ତମକେ ଫାଇନ୍ ପଡ଼ବାର୍ ବହୁତ ଚାନ୍ସ ଅଛେ। ତ ମୁଇଁ ଅପେକ୍ଷା କରିଛେଁ ସେ କେତେବେଲେ ଗ୍ରୀନ୍ ସିଗ୍ନାଲ, ଦେଖି ପାରୁଥିବ ଏବେ ଗ୍ରୀନ୍ ସିଗ୍ନାଲ ହେଇଗଲାନେ, ମୁଇଁ ଏବେ ରୋଡ୍ କ୍ରସ୍ କରୁଛେଁ। ଯଦି ବି ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ ଆଉ ସବସ୍କ୍ରାଇବ୍ ଆର୍ ପେଜ୍‌କେ ଫଲୋ କରବାର୍ ନାଇଁ ଭୁଲବେ। ଆଉ ଗୁଟେ ନେକ୍ସଟ ବ୍ଲଗ୍‌ରେ ମିଲମା, ବାଏ।